ଲାଗୁଛେ ବୋଲୁଛନ୍ ରେ ବାବୁ? ଡାକ୍ତର ଟିକେ ଦେଖେଇ ଦେଲେ ହେତା। ମୁଇଁ ଦରକାର ନାଇଁ ବୋଲୁନ୍ ବୋଲୁନ୍ ହିଁ ଆଜ୍ ବେଲବୁଡ଼ାର ଲାଗି ମିଶ୍ର ଡାକ୍ତରଙ୍କର ଆପଏଣ୍ଟମେଣ୍ଟ ମିଲବା ବେଲେ ନେଇଯିମି ବୋଇଲା ଆଉ ଅଫିସ ପଲାଲା। ପଛେ ଫୋନ୍ କଲା ଆର୍ 6 ବଜାକେ ବାପାକେ କହେବ ବାହାରି ଥିବେ ବୋଲି। ବାପା ପୁଅ ଗଲୁ ମିଶ୍ର ଡାକ୍ତର, ଆମର୍ ସମ୍ବଲପୁରର ଭଲ୍ ଡାକ୍ତର ଭିତରେ ଜଣେ। ଚେକ୍ ଚୁକା କଲେ ଆର୍ ଟେଷ୍ଟ କେତେଟା ଲେଖିଦେଲେ। ରିପୋର୍ଟ ଆନିକି କାଏଲ୍ ପରଦିନ ଦେଖାବ ବୋଇଲେ। ଆର ଦିନ ସକାଲୁ ଖାଲି ପେଟେ ଯାଇକରି ଟେଷ୍ଟ ମାନେ କରାଲୁ। ତାର୍ ଆର ଦିନେ ବାବୁର ଅଫିସ ଥି କାଣା କାମ ଥିଲା ଯେ ବୋଇଲା, ମୁଇଁ ତୁମର ସାଙ୍ଗେ ଡାକ୍ତର ନିକେ ନାଇଁ ଯାଇପାରେ, ତୁମେ ଏକଲା ଗଲେ ତ ମେଡିସିନ କଥା ନାଇଁ ବୁଝିପାର, ଭାରତୀକେ ନେଇକିରି ଯିବ ସାଙ୍ଗେ। ଭାରତୀ ମୋର୍ ବହ। ଗଲୁ ବେଲବୁଡ଼ାକେ। ଡାକ୍ତର ରିପୋର୍ଟ ପତର ମାନେ ଦେଖିଲେ ଆର୍ ବୋଇଲେ ସୁଗର କେତନି କେତେ ବଢ଼ି ଯାଇଛେ ବୋଲି, 260 କି କେତେ। ମେଡିସିନ ତ ଯାହା ଲେଖଲେ ଲେଖଲେ, ତାର୍ ସାଙ୍ଗେ କେତେ ଜିନିଷ ଖାଏବ ନାଇଁ ଖାଏବ ବତାଲେ ଯେ କହେଲେ ପୁରାନଟା କରେବା। ଭାତ ପଖାଲ ମନା, ଚିନି ଦିଆ ଚାହା ମନା, ଆଲୁ ମାଖନ ମନା, ସବୁ ଛନା ପନା ଜିନିଷ ମନା, ରସଗୁଲା, ପାନ୍ତୁଆ ଆର୍ ସବୁ ମିଠା ମନା। ଇଏ ବୁଆ, ମତେ ଯାହା ଭଲ୍ ଲାଗ୍ସି ସବୁ ମନା। ଆଉ ଖାଲି ପିତା କୁଚକୁଚାଟା ଖାଇପାରମି ଖାଲି। ବଞ୍ଚବାର ବି ମନା ବୋଲି ଦିଅନ ଡାକ୍ତର ମହାପୁରୁ ବାଗିର୍ ଲାଗଲା ମତେ। ଇ ଆମର୍ ଭାରତୀ ବି ଆହୁରି ଆହୁରି କାଣା ଖାଏବ ନାଇଁ ଖାଏବ ଗୁଟେ ଗୁଟେ କରି ପଚରଉଛେ ଆର୍ ବୁଝୁଛେ। ଇଟା କାଏଁ ବେମାର ଧରଲା ଯେ ମତେ ବୋଲି ଝାଲଟେ ଦେଇଦେଲା। ହେଦିନୁ ମୋର୍ ଜୀବନ ବଦଲି ଗଲା। ସକାଲୁ ଖାଲି ପେଟେ କର୍ଲା ଜୁସ୍। ଜୁସ୍ ବଲସ ଇଟାକେ, ମହରା ବଲ। ମୋର୍ ମା ଛୁଆ ଦିନୁ ମତେ କର୍ଲା ଖୁଆବାର୍ ଲାଗି କେତେ ଚେଷ୍ଟା କରୁଥିଲା ଯେ ନାଇଁ ପାରି। ଏ ବାବୁ, ଭଲ୍ ନାଇଁ ଲାଗଲେ ଉଷୋ ବାଗିର୍ ଗିଲି ଦେ ରେ, ଦିହିକେ ଭଲ୍ ଆଏ ବଲେ। କର୍ଲାକେ କେତେ ଲମ୍ବା ଲମ୍ବା, କେତେ କୁରକୁର କରି କାଟି, କେତେ ଫଟା ଫଟା କରି ଚାଉଲ ପିଠା ଥି ବୁଥି କରି, ଆଉ କେବେ କେବେ ବେସାର, ବରି, ପାତଲଘଣ୍ଟା ଦେଇକରି ଭାଜେ, ମୁଇଁ ଭେଲ୍ ଖାଇଦେମି ବୋଲି। ମୁଇଁ ଗାଲି ଦିଏଁ, ଏତ୍କି ଭୁରକୁଟି ନାଇଁ କରବୁ ତ, ଇ ପିତା କର୍ଲା ଥି ଅମୃତ ମିଶେଇ କରି ରାନ୍ଧଲେ ବି ପିତା ଆଏ। ଇ କର୍ଲାର ପିତା ଥି ମୋର୍ ଜୀବନ ପିତା ହେଇଯିବା। ଆଉ ସତେ କେତେ ଦିନ ବି ଆଏ, ଆଉ ସତେ କେଭେ ଦିନେ ବି ନାଇଁ ଖାଇ। ଆର୍ ଇଛେନ୍ ଆମର୍ ଇ ଭାରତୀକେ କିଏ କଥା କହିପାରବା? GM college ନୁ BSc ପଢ଼ିଛେ, ସେଟା ବି ବୋଟେନି ଥି ପରେ। କେତେ ପାଠ ପଢ଼େଇଛନ୍ ମାଷ୍ଟର ମାନେ ଯେ ଗଛ ପତ୍ରର ସବୁ କଥା ଜନା ତାକେ। କାଏଲ୍ ତାର୍ ଶାଶକେ ବି କହୁଥିଲା, ବଜାର ନୁ ଯେନ୍ ପନିପରିବା ଆନୁଛୁ ନାଇଁ ମା, ହେତି ପରେ ଆଜକାଲ କେମିକାଲ ସାର୍ ଦିଆ ହଉଛନ୍, ରଙ୍ଗ ପାଏନ୍ ଥି ବୁଥି ଦଉଛନ୍, ହେତୁ କ୍ୟାନ୍ସର ବେମାର ବି ହଉଛେ। ବେଲେ ଏ ପଛାଡ଼ର ଘରର ହାଡୁ କାକାକେ ଡାକମା ଯେ ବାରି ଆଡ଼େ କୁଡ଼ି କୁଡ଼ା କରି ଗୁବର ଗୁବରା ଦେଇକିନା ପାଞ୍ଚ ଛଅ ମନ୍ଦା କର୍ଲା ଗଛ ଲଗେଇଦେବା। କର୍ଲା ନାଇଁ ଫଲବାର ତ କର୍ଲା ପତର ଜୁସ୍ ବି ବାପା ପିଇ ପାରବେ। ଆଁ? ପତ୍ରର ଜୁସ୍ ବି? ଇଟା ନ ବାକି ଥିଲା ଭାବଲି। ଯାହା ଜନା ଗଲାନ, ମୁଇଁ ବେମାର ଥି କର୍ଲା ଜୁସ୍ ପିଇକରି ମରିଯିମି। ଆର୍ ସବୁଦିନ ସକାଲୁ ସୋଫାନ ବସିକରି କର୍ଲା ଜୁସ୍ ପିଇଲା ବେଲକେ ତାର୍ ବଖରା ଭିତରୁ ମୋର୍ ମା ବୁଢ଼ୀ ଦେଖୁଥିସି। ଚାଲି ନାଇଁ ପାରବାର ଘେସୁରୁ ଯେ ଅଲଗା ବେଲେ ତ କିଛି ଭଲ୍ କରି ଦେଖି ଶୁନି ନାଇଁ ପାରବାର ବାଗିର୍ ଆକ୍ଟିଂ କରୁଥିସି, ଆର୍ ମୋର୍ ଜୁସ୍ ପିଇକିରି ଦେଖିକିରି କାଁ ହେଲା ଯେ କେଜାନେ ଖିଜେଇ ହେଲା ବାଗିର୍ ହସୁଥିସି। କାହାଣୀ ଲେଖିକା ମୀନାକ୍ଷୀ ବାରିକ, ବେଙ୍ଗଲୋର। କାହାଣୀ କେନ୍ତା ଲାଗଲା ଯେ ଜନାବେ ନିହାତି, ଆମକୁ ଟିକେ ପ୍ରୋତ୍ସାହିତ କରବେ, ଲାଇକ୍ କମେଣ୍ଟ ତ ନିହାତି ଦରକାର ଆପଣଙ୍କର। ଧନ୍ୟବାଦ। ଆର୍ ଗୁଟେ ନୂଆ କାହାଣୀ ଲାଗି ଅପେକ୍ଷା।